ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ଭାରତର ସଂସ୍କୃତି ଆଉ ସଭ୍ୟତାର ଯାତ୍ରାଥି ହସ୍ତତନ୍ତ ଗୁଟେ ପ୍ରମୁଖ ଭାଗ ହେଇଆସିଛେ, କହେଲେ ରାଷ୍ଟ୍ରପତି। ଜାତୀୟ ହସ୍ତତନ୍ତ ଦିବସ ଅବସରେ ଓଡ଼ିଶାର ଦୁଇ ଜଣଙ୍କର ସହିତ 22 ଜଣକୁ କଲେ ସମ୍ମାନିତ। ଖାଦ୍ୟ ପ୍ରକ୍ରିୟାକରଣର କେନ୍ଦ୍ରସ୍ଥଳୀ ହେବା ରାଜ୍ୟ, ନୂଆଦିଲ୍ଲୀନ ଓଡ଼ିଶା ଫୁଡ୍ ପ୍ରୋ ସମ୍ମିଳନୀଥି ଯୋଗ ଦେଇକରି କହେଲେ ମୁଖ୍ୟମନ୍ତ୍ରୀ। ଆଉର୍ 13 ନମ୍ବର ବ୍ରିକ୍ସ ଶିକ୍ଷାମନ୍ତ୍ରୀ ସମ୍ମିଳନୀ ସଫଳତାର ସହିତ ହେଇଛେ ଉଦଯାପିତ। ବ୍ରିକ୍ସ ଶିକ୍ଷାମନ୍ତ୍ରୀମାନଙ୍କର ଘୋଷଣାପତ୍ର ସର୍ବସମ୍ମତିଥି ହେଲା ଗୃହୀତ। ଏଥର ପୂରା ଖବର। ଭାରତର ସମୃଦ୍ଧ ହସ୍ତତନ୍ତ ପରମ୍ପରା ଆଉ ବୁନକରମାନଙ୍କର ଅବଦାନକେ ସମ୍ମାନ ଜନେଇକିରି ଆଏଜ୍ 12 ନମ୍ବର ହସ୍ତତନ୍ତ ଦିବସ ପାଲନ କରାଯାଉଛି। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏଜ୍ ନୂଆଦିଲ୍ଲୀ ରାଷ୍ଟ୍ରପତି ଭବନ ସାଂସ୍କୃତିକ କେନ୍ଦ୍ରଠାନେ ଇ ଦିବସ ପାଲନ ଅବସରେ ଯୋଗ ଦେଇକିରି କହିଛନ୍, ହସ୍ତତନ୍ତ ଖାଲି ଲୋକମାନଙ୍କର ଜୀବିକାର ମାଧ୍ୟମ ନୁହେଁ, ଇଟା ସାମଗ୍ରିକ ବିକାଶର ଗୁଟେ ଶକ୍ତିଶାଳୀ ଉପକରଣ ଆଏ। ଭାରତର ସଂସ୍କୃତି ଆଉ ସଭ୍ୟତାର ଯାତ୍ରାଥି ହସ୍ତତନ୍ତ ଗୁଟେ ପ୍ରମୁଖ ଭାଗ ହେଇଆସିଛେ। ହସ୍ତତନ୍ତ ଜରିଏ ଦେଶର ସମୃଦ୍ଧ ଐତିହ୍ୟକେ ପ୍ରୋତ୍ସାହନ ଦେବାର ସହିତ ନିଯୁକ୍ତି, ମହିଳା ସଶକ୍ତିକରଣ, କଳା, ସଂସ୍କୃତି ଆଉ ପ୍ରକୃତି ଲାଗି ପ୍ରେମର ପ୍ରଚାର ପ୍ରସାର ହେଇପାରିଛେ। ରାଷ୍ଟ୍ରପତି କହିଛନ୍, ହସ୍ତତନ୍ତ ଶିଳ୍ପ ଅପନାବାର୍ନୁ ଦେଶେ 35 ଲାଖ୍ନୁ ଅଧିକା ଲୋକ୍ ରୋଜଗାର ପାଇପାରିଛନ୍। ସେଥିର୍ ଭିତରୁ 25 ଲାଖ୍ ହେଉଛନ୍ ମହିଳା। ଭାରତର ସ୍ୱାଧୀନତା ସଂଗ୍ରାମ ଆଉ ଆତ୍ମନିର୍ଭରଶୀଳ ଭାରତ ଗଠନଥି ଭିଲ୍ ହସ୍ତତନ୍ତର ବଡ଼ ଭୂମିକା ରହିଥିଲା ବୋଲି ରାଷ୍ଟ୍ରପତି କହିଛନ୍। हमारे हथकरघा सेक्टर में भारत की रूरल प्रिवेन इकोनॉमी का सबसे सुंदर और मानवीय उदाहरण बनने की संभावनाएं बलवती हुई। महत्वपूर्ण हैंडलूम क्लस्टर्स को आधुनिक प्रौद्योगिकी और सामूहिक प्रशिक्षण विधियों से जोड़ा जा रहा है। बुनकरों की आय बढ़ाने के लिए अनेक पारदर्शी उपाय सरकार ने हाथ में लिए हैं। ରାଷ୍ଟ୍ରପତି ଆଏଜ୍ 2025 ବଛର ଲାଗି ତିନ୍ ଝନକୁ ସନ୍ଥ କବୀର ହସ୍ତତନ୍ତ ପୁରସ୍କାର ଆଉ 19 ଝନକୁ ଜାତୀୟ ହସ୍ତତନ୍ତ ପୁରସ୍କାର ପ୍ରଦାନ କରିଛନ୍। ଇ ସମ୍ମାନ ବୁନକରମାନକୁ ତାକର ନବସୃଜନ ଆଉ ହସ୍ତତନ୍ତ ପରମ୍ପରାର ସମୃଦ୍ଧି କ୍ଷେତ୍ରଥି ଅବଦାନକେ ସ୍ୱୀକୃତି ଦେବାର ଉଦ୍ଦେଶ୍ୟଥି ଦିଆଯାଇଛି। ରାଷ୍ଟ୍ରପତି ଇ ଅବସରେ ଚାରଟା ଡାକ ଟିକଟର ଭିଲ୍ ଉନ୍ମୋଚନ କରିଛନ୍। ଓଡ଼ିଶାର ଦୁଇ ଝନ ବୁନକର ଆଏଜ୍ ରାଷ୍ଟ୍ରପତିଙ୍କରନୁ ସମ୍ମାନ ଗ୍ରହଣ କରିଛନ୍। ସନ୍ଥ କବୀର ହସ୍ତତନ୍ତ ପୁରସ୍କାର ଲାଗି ବରଗଡ଼ ଜିଲ୍ଲା ଅତାବିରା ଝିଲିମିଣ୍ଡା ଗାଁର ରାମ ମେହେର ଆଉ ଜଗତସିଂହପୁର ଜିଲ୍ଲାର ସିଂହପୁର ଗାଁର ପ୍ରଫୁଲ୍ଲ କୁମାର ସାହୁଙ୍କୁ ରାଷ୍ଟ୍ରପତି ପୁରସ୍କାର ଦେଇଛନ୍। ପୁରସ୍କାର ପାଏଲା ଉତରୁ ରାମ ମେହେର ତାଙ୍କର ପ୍ରତିକ୍ରିୟାଥି ଆକାଶବାଣୀକେ କହିଛନ୍। ବରଗଡ଼ ଡିଷ୍ଟ୍ରିକ୍ଟର ଜିଲ୍ଲାରେ ଝିଲିମିଣ୍ଡାର ମୁଇଁ ଦିଲ୍ଲୀ ଆସିକରି ରାଷ୍ଟ୍ରପତି ଭବନରେ ସନ୍ଥ କବୀର ଆୱାର୍ଡ ମତେ ଦେଇଛନ୍ ରାଷ୍ଟ୍ରପତି। ବେଲେ ବହୁତ ଖୁସି ହେଇକିରି ସେମାନେ ଦେଇଛନ୍। ଜାତୀୟ ହସ୍ତତନ୍ତ ଦିବସ ଅବସରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ସବୁ ନାଗରିକମାନକୁ ଉଷ୍ନାକିର ସହିତ ଇ ଦିବସ ପାଲନ କରବାର୍କେ ଆହ୍ୱାନ ଦେଇଛନ୍। 1905 ମସିହା ଆଜିର ଦିନେ ଭାରତ ସ୍ୱାଧୀନତା ସଂଗ୍ରାମଥି ସ୍ୱଦେଶୀ ଆନ୍ଦୋଳନର ଶୁଭାରମ୍ଭ ହେଇଥିଲା ବୋଲି ଶ୍ରୀ ମୋଦି କହିଛନ୍। ଇ ଅବସରେ ଦେଶର ହସ୍ତତନ୍ତ କାରିଗର ଆଉ ସେମାନଙ୍କର ପରିବାର ଲୁକ୍କୁ ସାହାଯ୍ୟ କରବାର ଉଦ୍ଦେଶ୍ୟଥି ପ୍ରଧାନମନ୍ତ୍ରୀ ସାଧାରଣ ଲୁକ୍କୁ ହସ୍ତତନ୍ତ ଦରବର ବ୍ୟବହାର କରବାର୍କେ ଆହ୍ୱାନ ଦେଇଛନ୍। ଭୁବନେଶ୍ୱର ଇଡ୍କୋ ପ୍ରଦର୍ଶନୀ ପଡ଼ିଆଠାନେ ହେଇଥିବା ରାଜ୍ୟସ୍ତରୀୟ ହସ୍ତତନ୍ତ ଦିବସ କାର୍ଯ୍ୟକ୍ରମଥି ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଯୋଗ ଦେଇକରି କହିଛନ୍, ଓଡ଼ିଶାର ସାଂସ୍କୃତିକ ପରିଚୟ ସଂରକ୍ଷଣଥି ବୁନକରମାନଙ୍କର ବହୁତ ବଡ଼ ଭୂମିକା ରହିଛେ। ହସ୍ତତନ୍ତ ଖାଲି ଗୁଟେ କପଡ଼ା ନୁହେଁ, ବରଂ ଆମର ଐତିହ୍ୟ, ମର୍ଯ୍ୟାଦା, ଦକ୍ଷତା ଆଉ ସ୍ୱାବଲମ୍ବନର ପ୍ରତୀକ ଆଏ ବୋଲି ରାଜ୍ୟପାଳ କହିଛନ୍। ଇ ଅବସରେ ରାଜ୍ୟ ହସ୍ତତନ୍ତ କ୍ଷେତ୍ରଥି ଉଲ୍ଲେଖନୀୟ ଅବଦାନ ଲାଗି ଛଅ ଜଣ ବିଶିଷ୍ଟ ବୁନକରଙ୍କୁ ରାଜ୍ୟସ୍ତରୀୟ ପୁରସ୍କାର ଆଉ ଚାର ଜଣ ବିଶିଷ୍ଟ ବୁନକରଙ୍କୁ ତନ୍ତକୃତି ପୁରସ୍କାର ଦିଆଯାଇଛେ। ବରଗଡ଼ର ବିଶିଷ୍ଟ ବୁନକର ସୁରେନ୍ଦ୍ର ମେହେରଙ୍କୁ ଜୀବନସାରା ସାଧନା ଲାଗି ସମ୍ମାନିତ କରାଯାଇଛି। ଇ ଅବସରେ ରାଜ୍ୟପାଳ ଭିନ୍ ଭିନ୍ ପ୍ରକଳ୍ପର ଭିଲ୍ ଶୁଭାରମ୍ଭ କରିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍, ବୁନକରମାନଙ୍କର ଶିଳ୍ପ ନିପୁଣତା, ନିଷ୍ଠା ଆଉ ସୃଜନଶୀଳତା ରାଜ୍ୟର ସମୃଦ୍ଧ ହସ୍ତତନ୍ତ ପରମ୍ପରାକେ ଜାତୀୟ ମଞ୍ଚନ ଗୁଟେ ଖାସ୍ ସ୍ୱୀକୃତି ଦେଇଛେ। ଭୁବନେଶ୍ୱରନ ଆୟୋଜିତ 13 ନମ୍ବର ବ୍ରିକ୍ସ ଶିକ୍ଷାମନ୍ତ୍ରୀ ସମ୍ମିଳନୀ ଆଏଜ୍ ସଫଳତାର ସହିତ ଶେଷ ହେଇଛେ। ସମ୍ମିଳନୀଥି ବ୍ରିକ୍ସ ଶିକ୍ଷାମନ୍ତ୍ରୀମାନଙ୍କର ଘୋଷଣାପତ୍ର ସର୍ବସମ୍ମତିଥି ଗୃହୀତ ହେଇଛେ। ସମ୍ମିଳନୀ ଉତରୁ ସାମ୍ବାଦିକ ସମ୍ମିଳନୀକେ ସମ୍ବୋଧିତ କରିକରି କେନ୍ଦ୍ର ଶିକ୍ଷାମନ୍ତ୍ରୀ ପ୍ରହ୍ଲାଦ ଯୋଶୀ କହିଛନ୍, ବ୍ରିକ୍ସ ରାଷ୍ଟ୍ରମାନଙ୍କର ଅନ୍ତର୍ଭୁକ୍ତିମୂଳକ, ସ୍ଥିର ଆଉ ଭବିଷ୍ୟତମୁଖୀ ଶିକ୍ଷା ବ୍ୟବସ୍ଥା ଗଠନ ଲାଗି ପ୍ରତିଷ୍ଠାନଗତ ସହଯୋଗ, ଦକ୍ଷତା ବିକାଶ ଆଉ ଜ୍ଞାନର ଦିଆନିଆକେ ଆହୁରି ବରକସ କରବାର୍‌କେ ପଡ଼ବା। ଶ୍ରୀ ଯୋଶୀ କହିଛନ୍, ବ୍ରାଜିଲ, ରୁଷ, ଚୀନ, ଦକ୍ଷିଣ ଆଫ୍ରିକା, ଇଣ୍ଡୋନେସିଆ, ଇରାନ, ଇଥିଓପିଆ ଆଉ ସଂଯୁକ୍ତ ଆରବ ଏମିରେଟ୍ସର ଶିକ୍ଷା ମନ୍ତ୍ରୀମାନେ ବୈଠକଥି ଯୋଗ ଦେଇଥିଲେ। ଚଲତି ବଛର ସମ୍ମିଳନୀର ବିଷୟବସ୍ତୁ ସହଯୋଗ ଆଉ ସ୍ଥାୟୀ ବିକାଶ ଲାଗି ସ୍ଥିରତା ଆଉ ନବସୃଜନ ଥିବାର ବେଲେ ଜୁଆନ ବର୍ଗଙ୍କର ଭାଗିଦାରୀ ଆଉ ଲୁକର ଭିତରେ ପାରସ୍ପରିକ ସମ୍ପର୍କକେ ଖାସ୍ ଜୋର ଦିଆଯାଇଛି। ଇ ଅବସରେ ମଡେଲ ବ୍ରିକ୍ସ କାର୍ଯ୍ୟକ୍ରମ ଆୟୋଜନ କରାଯାଇକରି ଛାତ୍ରଛାତ୍ରୀମାନଙ୍କୁ କୂଟନୀତି, ବହୁପକ୍ଷୀୟ ସହଯୋଗ ଆଉ ସର୍ବସମ୍ମତି ଭିତ୍ତିକ ନିଷ୍ପତ୍ତି ପ୍ରକ୍ରିୟା ସାଙ୍ଗେ ପରିଚିତ କରାଯାଇଛି। ବୈଠକଥି ପ୍ରାକ୍ ଶୈଶବ ଯତନ ଆଉ ଶିକ୍ଷା, ଦକ୍ଷତା ବିକାଶ, ଗବେଷଣା ଆଉ ଉଦ୍ଭାବନ, ଯୋଗ୍ୟତା ଆଉ ଶିକ୍ଷାଗତ ନେତୃତ୍ୱର ମାନ୍ୟତା ସହିତ ପ୍ରମୁଖ ପ୍ରାଥମିକତା ଉପରେ ବିଚାର ବିମର୍ଶ କରାଯାଉଛି। ବୈଠକଥି 11ଟା ବ୍ରିକ୍ସ ସଦସ୍ୟ ରାଷ୍ଟ୍ରର ଆଠ ଜଣ ଶିକ୍ଷାମନ୍ତ୍ରୀ, 40 ଜଣ ବରିଷ୍ଠ ପଦାଧିକାରୀଙ୍କର ସହିତ 200ନୁ ଅଧିକା ପ୍ରତିନିଧି ଭାଗ ନେଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଓଡ଼ିଶାକେ ଖାଦ୍ୟ ପ୍ରକ୍ରିୟାକରଣର କେନ୍ଦ୍ରସ୍ଥଳୀ ବନାବା ଲାଗି ସରକାର କାମ କରୁଛନ୍ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ନୂଆଦିଲ୍ଲୀନ ଆଏଜ୍ ଓଡ଼ିଶା ଫୁଡ୍ ପ୍ରୋ 2026 ସମ୍ମିଳନୀଥି ଯୋଗ ଦେଇକରି ମୁଖ୍ୟମନ୍ତ୍ରୀ କହିଛନ୍, ଓଡ଼ିଶା ପ୍ରାକୃତିକ ଖଣିଜ ସମ୍ପତ୍ତି ଭରପୁର ରାଜ୍ୟ। ଏଛେନ୍ ରାଜ୍ୟର ବିକାଶ ଲାଗି ସରକାର ଭିନ୍ ଭିନ୍ କ୍ଷେତ୍ରଥି ପୁଞ୍ଜି ନିବେଶ ଲାଗି ବିବିଧୀକରଣ ଉପରେ ଜୋର ଦଉଛନ୍। ନୀଳ ଅର୍ଥନୀତିକେ ପ୍ରୋତ୍ସାହନ ଦେବା ଲାଗି ବହୁତେ ପଦକ୍ଷେପ ନିଆଯାଉଛି। 575 କିଲୋମିଟର ଦୀର୍ଘ ସମୁଦ୍ର ଖଣିର ବିକାଶ ଲାଗି ଜୋର ଦିଆଯାଉଛି। ରେଲବାଇ ବନ୍ଦର ଜରିଏ ରପ୍ତାନୀ ସହିତ ବଜାର ସୁବିଧାକେ ବରକସ କରବାର ଲକ୍ଷ୍ୟ ରଖାଯାଇଛି। କୋରାପୁଟ କଫି ଦେଶେ ଖାସ୍ ପରିଚୟ ବନେଇ ପାରିଛେ। ଖାଦ୍ୟ ପ୍ରକ୍ରିୟାକରଣ କ୍ଷେତ୍ର ଦ୍ରୁତ ଗତିଥି ବଢ଼ବାର ସହିତ ରୋଜଗାର ତିଆର କରୁଛେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। इंडियन वाटर रिसोर्सेस और मजबूत पोर्ट नेटवर्क का लाभ उठाते हुए हम एक्वाकल्चर, मेराइन फिशरीज और सी फूड प्रक्रियाकरण का विस्तार भी और ज्यादा कर रहे हैं। ब्लू इकोनॉमी को विकसित कर रहे हैं। अभी अभी हमारा चीफ सेक्रेटरी ने आपके पास बात रखे हैं। ओडिशा फूड प्रोसेसिंग पॉलिसी 2022 में आपको फूड प्रोसेसिंग की वैल्यू चेन में हर तरह की सुविधा निश्चित रूप से मिले। ମୁଖ୍ୟମନ୍ତ୍ରୀ ଇ ଅବସରେ ଓଡ଼ିଶାଥି ନିବେଶ ଲାଗି ଉଦ୍ୟୋଗୀମାନଙ୍କର ସାଙ୍ଗେ ଆଲୋଚନା କରିଛନ୍। ଚଲତି ବଛର ଖରିଫ ଧାନ ଲାଗି ଚାଷୀ ପଞ୍ଜୀକରଣ ପ୍ରକ୍ରିୟା ମୂଲ ହେଇଛେ। ଇଟା ହେବା 31 ତାରିଖ ତକ୍ ଚାଲବା। ସେବା ସମବାୟ ସମିତି ନା ହେଲେ foododisha.in ଥି ଚାଷୀମାନେ ନାଁ ପଞ୍ଜୀକରଣ କରିପାରବେ। ଇତାର ସହିତ ଆଧାର କାର୍ଡ ଆଉ ଧାନ ଜମିର ତଥ୍ୟ ଦେଇକିରି ଭିଲ୍ ନାଁ ପଞ୍ଜୀକରଣ କରାଯାଇପାରବା। ରାଜ୍ୟ ସରକାର ଆଏବା ନଭେମ୍ବର 1 ତାରିଖନୁ ମାର୍ଚ୍ଚ 31 ତାରିଖ ତକ୍ ଧାନ ଗିନା ଲାଗି ଲକ୍ଷ୍ୟ ଧାରି ରଖିଛନ୍। ଛତିଶଗଡ଼ ରାଜ୍ୟପାଳ ରମନ ଡେକା 2 ଦିନିଆ ସମ୍ବଲପୁର ଗସ୍ତଥି ଆସିକିରି ମା ସମଲେଶ୍ୱରୀ ମନ୍ଦିରକେ ଯାଇକିରି ପହେଲା ମାଙ୍କର ଦର୍ଶନ କରିଛନ୍। ତାର୍ ଉତରୁ କଚେରୀ ଛକନ ଥିବାର ଅହମିଆ କବି ଲକ୍ଷ୍ମୀନାଥ ବେଜବରୁଆଙ୍କର ସାଧନା ଘର ପରିଦର୍ଶନ କରିଛନ୍। ଇତାର ସହିତ ମହାନଦୀ ଜଲ ବିବାଦ ଦିଆଲି ଆଘୁନୁ ଶେଷ ହେବା ବୋଲି ଛତିଶଗଡ଼ ବିଜେପି ବିଧାୟକ କହିଛନ୍। ବୌଦ୍ଧ ଜିଲ୍ଲାନ ଚଲତି ଖରିଫ ଋତୁ ଲାଗି ଜିଲ୍ଲା କୃଷି ରଣନୀତି କମିଟିର ଗୁଟେ ସମୀକ୍ଷା ବୈଠକ ଜିଲ୍ଲାପାଳଙ୍କର ଅଧ୍ୟକ୍ଷତାଥି ହେଇଯାଇଛେ। ବୈଠକଥି ଚାଷୀମାନଙ୍କର କମାନି ବଢ଼ାବାର ଆଉ ଭିନ୍ ଭିନ୍ ବିଭାଗ ଭିତରେ ତାଲମେଲ ବାବଦେ ବିସ୍ତୃତ ଆଲୋଚନା କରାଯାଇଥିଲା। ଦେବଗଡ଼ ଜିଲ୍ଲା ରିଆମାଲ ବ୍ଲକ ଭିତରପଦର ଠାନେ ସ୍ଥାନୀୟ ଢୋକରା ଶିଳ୍ପୀମାନଙ୍କର ଲାଗି ସାଧାରଣ ସୁବିଧା କେନ୍ଦ୍ରକେ ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁ ଆଏଜ୍ ଉଦ୍ଘାଟନ କରିଛନ୍। ଇ କେନ୍ଦ୍ରନ ଆଧୁନିକ ଯନ୍ତ୍ରପାତି, କାର୍ଯ୍ୟଶାଳା ଆଉ ଉତ୍ପାଦନ ଘର ରହିଛେ। ଇ ଅବସରେ ସ୍ଥାନୀୟ ଶିଳ୍ପୀ ଆଉ କାରିଗରମାନେ ତିଆର କରିଥିବାର ଭିନ୍ ଭିନ୍ ପାରମ୍ପରିକ କଳାକୃତିର ବିକ୍ରି, କାରିଗରମାନଙ୍କର ନୂଆ ଡିଜାଇନ ଆଉ ଗୁଣାତ୍ମକ ମାନ ବୃଦ୍ଧି ବାବଦେ ଜିଲ୍ଲାପାଳ ଆଲୋଚନା କରବାର ସହିତ ପ୍ରଶଂସା କରିଛନ୍। ରାଇଜେ ଚାଲିଥିବାର ଭୋଟର ତାଲିକା ସ୍ୱତନ୍ତ୍ର ସଘନ ସଂଶୋଧନ, ଏସ୍ଆଇଆର୍ କାର୍ଯ୍ୟକ୍ରମର 3 ନମ୍ବର ଖେପ୍ ସମୀକ୍ଷା ବୈଠକ ବୌଦ୍ଧ ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ହେଇଯାଇଛି। ବୈଠକଥି ଅତିରିକ୍ତ ଜିଲ୍ଲାପାଳଙ୍କର ଅଧ୍ୟକ୍ଷତାଥି ହେଇଥିବାର ବୈଠକଥି ଭିନ୍ ଭିନ୍ ରାଜନୈତିକ ଦଲର ପ୍ରତିନିଧିମାନେ ଯୋଗ ଦେଇକିରି ଏସ୍ଆଇଆର୍ କାମର ଅଗ୍ରଗତି ବାବଦେ ସମୀକ୍ଷା କରିଛନ୍। ପାଣିପାଗ। ଉତ୍ତର ଓଡ଼ିଶା ଆଉ ତାକେ ଲାଗିକରି ଥିବାର ଗାଙ୍ଗେୟ ପଶ୍ଚିମବଙ୍ଗ ଉପରେ ହେଇଥିବାର ଘୂର୍ଣ୍ଣିବଳୟ ସକ୍ରିୟ ରହିଛି। ଇତାର ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାନ ବର୍ଷା ଲାଗି ରହିଛି। ଆଏବା 24 ଘଣ୍ଟା ଭିତରେ ଜବରନୁ ଅତି ଜବର ବର୍ଷା ହେବା ବୋଲି ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ରାଜ୍ୟର ପାଖାପାଖି ସବୁ ଜିଲ୍ଲାନ ବିଜଲି ଘଡ଼ଘଡ଼ି ସହିତ ଅତି ଜବର ବର୍ଷା ହେବାର ସମ୍ଭାବନା ରହିଛି। ଗଲା 24 ଘଣ୍ଟା ଭିତରେ କଳାହାଣ୍ଡି ଜିଲ୍ଲାର ନର୍ଲା ଠାନେ ସବୁନୁ ଅତକା 131 ମିଲିମିଟର ବର୍ଷା ରେକର୍ଡ କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଭାରତର ସଂସ୍କୃତି ଆଉ ସଭ୍ୟତାର ଯାତ୍ରାଥି ହସ୍ତତନ୍ତ ଗୁଟେ ପ୍ରମୁଖ ଭାଗ ହେଇ ଆସିଛେ, କହେଲେ ରାଷ୍ଟ୍ରପତି। ଜାତୀୟ ହସ୍ତତନ୍ତ ଦିବସ ଅବସରେ ଓଡ଼ିଶାର ଦୁଇ ଜଣଙ୍କର ସହିତ 22 ଜଣକୁ କଲେ ସମ୍ମାନିତ। ଖାଦ୍ୟ ପ୍ରକ୍ରିୟାକରଣର କେନ୍ଦ୍ରସ୍ଥଳୀ ହେବା ରାଜ୍ୟ। ନୂଆଦିଲ୍ଲୀନ ଓଡ଼ିଶା ଫୁଡ୍ ପ୍ରୋ ସମ୍ମିଳନୀଥି ଯୋଗ ଦେଇକରି କହେଲେ ମୁଖ୍ୟମନ୍ତ୍ରୀ। ଆଉର୍ 13 ନମ୍ବର ବ୍ରିକ୍ସ ଶିକ୍ଷାମନ୍ତ୍ରୀ ସମ୍ମିଳନୀ ସଫଳତାର ସହିତ ହେଇଛେ ଉଦଯାପିତ। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।